ଆନିଛି ଭାଇ। ସାଙ୍ଗେ ତ ଘିନି ଗନି ସେ ଆନି କରି। ଦେଖ ପିଲା, କେନ୍ତା ଲାଗୁଛେ ତୋତେ ଇ ଜାଗାକେ ଆସିକରି ଟିକେ କହ ତ। ଖୁବ୍ ଖତରା ପୁରା। କାଣା କର୍ମା ଭାଇ? ଫିଲିଙ୍ଗସ୍। ଏତେ ଭିତରକେ ଏନୁ ନା, ଆମେ ଯେନ୍ ଜାଗାକେ ଯିବାର୍ ଲାଗି ଚାହୁଁଛୁଁ, ହେଲେ ବି ସେ ଜାଗା ନାଇଁ ଆପାରତିରି। ଚାଲି ଚାଲି ପୁରା ଗୋଡ଼ ହାତ ପୁରା ବହୁତ ଦୁଖେଇ ଗଲାନ। ତୋତେ କେନ୍ତା ଲାଗୁଛେ ପିଲା? ଲାଗିଥାଉ, ଲେକିନ୍ ସଫର ଜାରି ଥାଉ। ହଁ ବେ, ଦେଖ, ଦେଖିପାରୁଥ, ଏତେ ଭିତରକେ ଆମକେ ଯିବାର ପଡୁଛେ। ଏଇଟା ଖାଲି ଘନ ଜଙ୍ଗଲ ଭରିଛେ ନା ଭାଇ। ଏଇଟା ଖାଲି ଦେଖ, ଖାଲି ଓନ୍ଲି ଖାଲି ଜଙ୍ଗଲ ଏଇଟା ପୁରା। ଯେନ୍ ଆଡ଼େ ଦେଖିଦିଅ ଯେ ଖାଲି ଗଛ ପତର ଦିଖୁଛେ, ଆର୍ କିଛି ନି ଦିଖବାର୍ ନ। ଡର ଲାଗି ବସୁଛେ, ହେଲେ ଫେର୍ କାଁ କର୍ମା, ଆଗକେ ତ ଟିକେ ଯିବାର ଅଛେ ନା ଆମକେ। ଆର୍ ଯଦି ନାଇଁ ଯିମା ବେଲେ ସେ ଜିନିଷଟାକେ ଆମେ ଦେଖି ନି ପାରୁଁ। ଆମେ ଯେନ୍ ଜିନିଷକେ ଦେଖବାର୍ ଲାଗି ଆଇଛୁଁ, ସେ ଜିନିଷ ଦେଖି ନି ପାରୁଁ। ବହୁତ ସାନ୍ ଥିନି ଆର୍ ଥରେ ଆଇଥିନି ଇ ପାଖକେ, ଆରୁ ଆଜି ଆସୁଛେଁ। କାଣା କର୍ମା କହ, ବହୁତ ଲଙ୍ଗ ସଫର। ଦେଖିପାରୁଥିବ ତମେ, ଗଛ ଖୁଟ୍ ମାନେ ଦେଖିପାରୁଥିବ। ହଁ, ବହୁତ ଖତରନାକ ଜାଗା ଅଛେ। ଦେଖୁଛ ତ ଏଇଟା କେନ୍ତା ଏତେ ଭିତରକେ ଏନୁ ନା ଯେ ଆମେ ନିଜେ ଭାବି ନି ପାରବାର୍ କି ଆମେ ନିଜେ କେତେ ଭିତରେ ଅଛୁଁ ଯେ। ଆଗକେ ଗଲେ ଫସିଗଲ, ପଛକେ ଗଲେ ଫସିଗଲ, ମଝିରେ ରହିଗନୁ ଭଲିଆ ହେଇଯାଇଛେ। ଲେକିନ୍ ଆସିଛୁଁ ବେଲେ ସିଓର ଦେଖିକରି ଯିମୁ, ଜାଗା ତ ଦେଖିକରି ଯେନ୍ତା କରି ଫେର୍ ଯିମୁ। ତମେ ବନିଥ, ଆଗକେ ମୁଇଁ ଆର୍ ଦେଖାମି। କାଫି ପାଖକେ ପହଞ୍ଚି ଗନୁ ନା ଇହାଦେ ମଞ୍ଜିଲର। ତମେ ଦେଖିପାରୁଥିବ ଜଲ ମହାଦେବର ଏଇଟା ମେନ୍ ନଜାରା, ଆମେ ଯେନ୍ଟା ଆସୁଛୁଁ। ତମକେ ମୁଇଁ ଦେଖଉଛେଁ, ଯେନ୍ ଜାଗାକେ ଆମେ ଯିବାର୍ ଲାଗି ଚାହୁଁଛୁଁ, ଖାସ୍ ସେ ଜାଗାକେ ଆମେ ଯିବାର୍ ଲାଗି ଏଖା ଆସିଛୁଁ। ଆର୍ ସେ ଜାଗା ଯାଇକରି ମୁଇଁ ତମକେ ଦେଖଉଛେଁ, ସେ ଜାଗାର ସୁଟିଂ ଯେନ୍ଟା ଅଛେ, ମୁଇଁ ତମକେ କରି ଦେଖଉଛେଁ, ହେଲା। ଦେଖ। ପୁରା ଏଇଟା ଯେନ୍ ଆଡ଼େ ଦେଖିଦିଅ, ଖାଲି ପାନି। ଇନୁ ଆର୍ ଉପରକେ ଯିମୁ ତାଲି ଆମେ। ଦେଖ, ଇଟା ଆର୍ ଉପରର ରାସ୍ତା ଅଛେ ଇଟା। ଆର୍ ଟିକେ ଦୂର ନା ଭାଇ, ବନିଥ, ମୁଇଁ ତମକେ ମେନ୍ ନଜାରା ଦେଖଉଛେଁ ପୁରା। ଦେଖୁଛ କେନ୍ତା ଡେଞ୍ଜର ଜାଗା ଅଛେ, ଦେଖିପାରୁଥିବ ହେଟା ଦେଖ। ଏନ୍ତା ଜାଗା ଆଡ଼ୁ ଆମକେ ଯିବାର ପଡୁଛେ ଦେଖ। ଦେଖିପାରୁଥିବ ତମେ, ଖତରନାକ ଡେଞ୍ଜର ଜାଗା ଅଛେ ଏଇଟା। ନଜାରା ଦେଖ ଖାଲି ତମେ ଇନ। ବହୁତ ଭଲ୍ ସୁନ୍ଦର ନଜାରା ଅଛେ। କେବେ ଟାଇମ୍ ମିଲଲେ ଆସ ଭାଇ, ଖାଲି ଘରେ ବସିଥିଲେ ନାଇଁ ହୁଏ। ଇ ଜିନିଷ୍ ମାନକେ ଦେଖବାର୍ ଲାଗି ଆସ। ସୋର୍ ନି ମିଲେ। ଦେଖିପାରୁଥିବ ଆମେ ଇହାଦେ ଉପରକେ ଯାଉଛୁଁ। ପୁରା ସାଏଁ ସାଏଁ ଲାଗିଗଲାନ ଭାଇ। ନଜାରା ବହୁତ ଶାନଦାର ବାଲା ଅଛେ। ଦେଖ ତମେ ଖାଲି। କେନ୍ତା ଲାଗୁଛେ ବାବୁ ମାନେ? ହଁ, ବହୁତ ଡେଞ୍ଜର ଅଛେ ଭାଇ। ଯେବେ ଫେର୍ ଆବ, ଟିକେ ଧ୍ୟାନ ଦେଇକରି ଆବ, ସମ୍ଭଲେ କରି। ଏତେ ଖତରନାକ ରାସ୍ତା ଅଛେ, ତମେ ନିଜେ ଦେଖ, ଦେଖିପାରୁଥିବ କେତେ ଖତରନାକ ରାସ୍ତା ଅଛେ। ନଜାରା ଏ ଦେଖ, ଇନୁ ଟିକେ ଗୋଡ଼ ଖସିଗଲା ବେଲେ ସିଧା ତଲେ ପଡ଼ବ ନା। ଏନ୍ତା ଅଛେ, ଇ ରାସ୍ତାରୁ ଆମେ ହେପାଖକେ ଯିବା ଅଛେ। ଇନୁ ଟିକେ ଫେର୍ ଗୋଡ଼ ଖସକିଗଲା ବେଲେ ସିଧା ତଲେ ପଡ଼ବ ନା। ଆମେ ତଲରୁ ଖାସ୍ ଆସିଛୁଁ ଇ ଜାଗା ଦେଖବାର୍ ଲାଗି। ପାହାଡ଼ ଉପରୁ ଆସିଛୁଁ। ଆମେ ଯେନ୍ ତଲୁ ଯେନ୍ ଆସିଛୁଁ, ଖାସ୍ ଆର୍ ଖାସ୍ ଆମେ ତିନ୍ ଲୋକ୍ ଆସିଛୁଁ, ମୁଇଁ, ମୋର୍ ପିଲା, ଆଉ ଗୁଟେ ମୋର୍ ପିଲା। ତାହେଲେ ରିସ୍ତାରେ ପିଲା ବୋଲା ତ ମୁଇଁ ବିହା ନି ହେବାର୍। ଆମେ ଖାସ୍ ଆସିଛୁଁ, ଖାସ୍ ଜାଗାକେ ଦେଖବାର୍ ଲାଗି। କେତେ ଦୂରରୁ ଆସିଛୁଁ ଜାନଛ ତ? ପୁରା ଦେଖିପାର, ପୁରା ପହଞ୍ଚି ଗଲାନ, ପୁରା ଝାଲଝୁଲ ଘେଁସରି ଗଲାନ ପୁରା। ହଁ। ଆର୍ ତମେ ଯେବେ ବି ଆଏବ ଭାଇ, ଟିକେ ଧ୍ୟାନ ଦେଇକରି ଆଏବ, କାଁ ଜାଗା ବହୁତ ଡେଞ୍ଜର ଅଛେ। ଦେଖିପାରୁଥିବ ନଜାରା, ଟିକେ ଦେଖେଇ ଦେ। ପୁରା ଇଟା ଦେଖବାର୍ କାଜେ ଏକା ଖାସ୍ ଆମେ ତଲୁ ଆସିଛୁ ପୁରା ଉପରକେ। ବନ୍ଦ କର।